ହାଇ ଫ୍ରେଣ୍ଡସ୍, ନମସ୍କାର। ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ମୋର୍ନୁ ବଡ଼୍ ଯେତେ ମୋର୍ ଭିଡ଼ିଓ ଦେଖୁଛନ୍, ଆପଣ ସମସ୍ତଙ୍କୁ ନମସ୍କାର। ଇଟା ଆମେ ଯାଉଛୁ ସମ୍ବଲପୁର, ମୋର୍ ମା'ର କେ କାମଟେ ଥିଲା। ବେଲେ ଦେଖୁନ୍, ଆମେ ସମ୍ବଲପୁର ଯିବାର୍ ଲାଗି ବାହାରି ଗଲୁନ। ଇହାନି ସମ୍ବଲପୁର, ସମ୍ବଲପୁରର ବସ୍ ଷ୍ଟେସନ୍ ନୁ ଅଛୁ ଇଟା, ଯାଉଛୁ ଭିତର। ଦେଖବେ, ଇଟା ସମ୍ବଲପୁରର ବସ୍ ଷ୍ଟେସନ୍ କେନ୍ତା ଅଛେ ଯେ। ଫ୍ରେଣ୍ଡସ୍ ମାନେ, ଆମେ ଇହାନି ଯାଉଛୁ ଖାନା ଖାଏବାର୍ ଲାଗି, ବନେ ବହୁତ ଭୋକ୍ କଲାନ। ସକାଲୁ ସେ କିଛି ନାଇଁ ଖାଇକରି ଆସିଥିଲୁ। ଇହାନି ବାଜିଛେ, ଟାଇମ୍ ହେଇଛେ 9, 9:30 ଆଡ଼େ ହେବାନ। ଚାଲୁନ୍ ଖାଏମା, କାଣା ଟିକେ ଦେଖମା, ଯଦି କାଣା ଥିବା ବେଲେ ଖାଏମା। ଫ୍ରେଣ୍ଡସ୍ ମାନେ, ଦେଖୁନ୍, ଇଟା ବସ୍ ଷ୍ଟେସନ୍ ନୁ ଆମେ ବାହାରି ଗଲୁନ। ହେନୁ ଇଟଲି ଦୁକାନଟେ ଥିଲା ବେଲେ ଆମେ ଇଟଲି ଖାଉଛୁଁ, ମୁଇଁ, ଇତି, ମା, ମୋର୍ ମାସି। ଆମେ ଖେଇ ଖୁଆ କରି ଇଟା ସମଲେଇ ମନ୍ଦିର୍ ଯିବାର୍ ଲାଗି ବାହାରି ଗଲୁନ। ଦେଖବେ ସମଲେଇ ମନ୍ଦିର୍, ମୁଇଁ ପହେଲା ଯିମି ଇଟା ଫାଷ୍ଟ। ମତେ କେଭୁ ସେ ମନ୍ ଥିଲା ସମଲେଇ ମନ୍ଦିର୍ ଯିବାର୍ ଲାଗି, ଆଜି ପୁରା ହେବା। ଦେଖୁନ୍ ଫ୍ରେଣ୍ଡସ୍, ଆମେ ପହୁଞ୍ଚି ଗଲୁନ ସମଲେଇ ମନ୍ଦିର୍। ଇଟା ଆମେ ଭିତର୍ ଯିମୁ ସମଲେଇ ମନ୍ଦିର୍। ସମଲେଇ ମନ୍ଦିର୍ ଭିତର୍ ଛୁଆମାନଙ୍କୁ ଢୁକି ନାଇଁ ଦଉଥାଇ ବେଲେ ମୋର୍ ମା ଆଉ ମୋର୍ ମାସି ଗଲେ, ଆଉ ମୁଇଁ ଆରୁ ମୋର୍ ସିତୁ ମାସି ଇତିକେ ରଖିଥିଲୁ, ଆମେ ପଛେ ଯିମୁ। ଦେଖୁନ୍ ଫ୍ରେଣ୍ଡସ୍, ମା ଆରୁ ମାସି ମନ୍ଦିର୍ ଭିତରୁ ବାହାରି ଗଲେନ, ଇତିକେ ରଖିଛନ୍। ଇଟା ମୁଇଁ ଓ ସିତୁ ମାସି କରି ମନ୍ଦିର୍ ଭିତର୍ ଯାଉଛୁଁ, ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଆମେ ସମଲେଇ ମନ୍ଦିର୍ ଭିତର୍ ପଲେଇ ଆଇଲୁନ। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଭିତରେ ଭିଡ଼ିଓ ବନେଇ ନାଇଁ ଦଉଥାଇ ବେଲେ ଇଟା ମୁଇଁ ଟିକେ ବାହାରେ ଟିକେ ଭିଡ଼ିଓ ବନଉଛେଁ। ଚାଲୁନ୍ ଦେଖମା, ମୋର୍ ମାସି ଟିକେ କାଣା ଘିନବା, କାଣା ଲକେଟ୍ କାଣା ଘିନବା ବେଲେ ଦେଖମା ଚାଲ, କେନ୍ତା ଲକେଟ୍ ଘିନବା ଯେ। ତିନି। ଫ୍ରେଣ୍ଡସ୍ ମାନେ, ଆମେ ସମଲେଇ ମନ୍ଦିର୍ ନୁ ବାହାରି ଗଲୁନ। ଇଟା ଆମେ ମୋର୍ ବଡ଼ମା ଘରକେ ଯାଉଛୁଁ। ଫ୍ରେଣ୍ଡସ୍ ମାନେ, ଇଟା ଆମେ ସମ୍ବଲପୁର ପଲେଇ ଆଇଲୁନ। ଇହାନି ମୋର୍ ବଡ଼ମା ଘରନୁ ଅଛୁ। ଖେଇ ପିଇ ସାରଲୁନ, ମୁହଁ କାନ୍ ଧୁଇମୁ, ଆଉ ବୁଲି ଯିମୁ ଇଆଡ଼େ। ଦେଖବେ କେନ୍କେ ବୁଲି ଯିମୁ ଯେ ଆମେ। ତ ଫ୍ରେଣ୍ଡସ୍ ମାନେ, ଇହାନି ଇଟା ଆମେ ବଜାର ଯାଉଛୁଁ, ଚାଲୁନ୍ ଦେଖମା। ମାସି, କେନ୍ ବଜାର କି? ଇଟା ବିଗ୍ ବଜାର ଯିବାର୍ ଲାଗି, ଚାଲୁନ୍ ଯିମା ବିଗ୍ ବଜାର। ଆସିଲୁନ। ଦେଖୁନ୍, ବାବୁ କିନି ଗାଡ଼ି ଚଲଉଛନ୍। ଦେଖୁନ୍ କେତେ ବଢ଼ିଆ। ଫ୍ରେଣ୍ଡସ୍ ମାନେ, ଆମେ ଜାଣା ଘିନବାର୍ ଥିଲା ଘିନି ସାରଲୁନ ସଭେ ସାମାନ ପତର୍, ଆଉ ଇଟା ଆମେ ଘରକେ ଯିବାର୍ ଲାଗି ବାହାରି ଗଲୁନ। ବର୍ଷା ହଉଥିଲା ବୋଲି ମୁଇଁ ଭିଡିଓ କରି ନା ପାରି, ଆଉ ବଡ଼ମା ଘରକେ ବି ଆମେ ନାଇଁ ଯାଇ। ଇହାଦିନି ଇଟା ଆମେ ଘରକେ ଯିମୁ, ଜଲ୍ଦି ଜଲ୍ଦି ଯିବାର୍ ଅଛି ଘରକେ। ଆମେ ବିଗ୍ ବଜାରନୁ ବାହାରି କରି ପଲେଇ ଆସ୍ଲୁ, ଆଉ ବଡ଼ମା ତାକର୍ ଘରକେ ଇଟା ଗଲେ। ଫ୍ରେଣ୍ଡସ୍ ମାନେ, ଇଟା ଆମେ ପଲେଇ ଆଇଲୁନ। ମତେ ଝୁମରା ଲାଗୁଛେ ବେଲେ ମୁଇଁ ଇଟା ଶୋଇବାର୍ ଲାଗି ଡ୍ରେସ୍ ଡ୍ରୁସା ପାଲ୍ଟି ନେଲିନ। ଆଉ ମୁଇଁ ଭିଡିଓ ଜହ ବନେଇ ନା ପାରଲି, ବର୍ଷା ହଉଥିଲା। ଦେଖୁନ୍, ମୁଇଁ ହାନି ଘରକେ ଇହାନ୍ ଜଷ୍ଟ ଆମେ ପହଞ୍ଚିଛୁ। ଆଜିର ଭିଡିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ଯଦି ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବେ। ବାଏ।